ହ୍ୟାଲୋ ଫ୍ରେଣ୍ଡସ୍, ତ ଆଜିର ବ୍ଲଗ୍ ମୁଇଁ ଇନୁ ସେ ଷ୍ଟାର୍ଟ କରୁଛେଁ। ଆଉ ଆଜି ଏ ସୋମବାର, ମନ୍ଦିର ଯିବାର ଥିଲା, ବାକି ମନ୍ଦିର ଯାଇ ନା ପାରିଲି, କାଏଁ କି ସକାଲୁ ବର୍ଷା ହଉଥିଲା। ଆଉ ସକାଲୁ ଇନୁ ପ୍ରୀତି ଇନୁ ଅଛେ। ତ ଜଷ୍ଟ ମୁଇଁ ଆଜି ପୂଜା ପୂଜି କରି ସାରିଲି। ଆଉ ଏତେ ଲେଟ୍ରେ ମନ୍ଦିର ଯିବାର ଭଲ୍ ବି ନା ଲାଗେ, ପାଖେ ଅଛେ, ବାକି ଏତେ ଲେଟ୍ରେ ଯିବାର ଭଲ୍ ନା ଲାଗେ। ତ ମୁଇଁ ଆଜି ପୂଜା ପୂଜି କରି ସାରିଲି, ନାସ୍ତା ଖାଇ ସାରିଲି ନ। ଆଉ ଇନୁ ପ୍ରୀତି ଖାଉଛେ ଆପଲ୍, ଦେଖେ ତ ବେଟା, ପ୍ରୀତି ଖାଉଛେ ଆପଲ୍। ଆଉ ତାପରେ ରହେଲା ରନ୍ଧା ବଢ଼ା, ରନ୍ଧା ବଢ଼ା। ହଁ, ର ବେଟା ର, ମୁଇଁ ଆଉଛେ ର। ତ ବାକି ରହେଲା ରନ୍ଧା ବଢ଼ା ବେଲେ ତାପରେ ତୁନ୍ ଶାଗ୍ ଆନି ଦେଇଥିଲେ ମାର୍କେଟ ନୁ, ଆଉ ତାପରେ ପଲାଲେ ନ ଡ୍ୟୁଟି। ଆଉ ଦେଖଉଛେ, ଏଇଟା ମୁଇଁ ପୂଜା କରି ସାରିଲି ନ ଆଜି, ବେଲେ ତାପରେ ଫୁଲ୍ ନାଇଁ ଦେଇਥੇ, ବେଲେ ଫୁଲ୍ ନାଇଁ ଚଢ଼େଇ, ତ ଖାଲି ଦୀପ ଭୋଗ ଭୁଗା ଚଢ଼େଇ ଦେଇଛେ। ଆଉ ତାପରେ ରହେଲା ତାପରେ ଆନିଥିଲେ ତୁନ୍ ଶାଗ୍ ବେଲେ ଆଜି ତ ସୋମବାର, ତ ସବୁ ସାଧା। ତ କାଣା କାଣା ଆନିଛନ୍ ଦେଖଉଛେ। ତାପରେ ଆନିଥିଲେ, ଶାଗ୍ ଆନିଥିଲେ, ଆଉ ବାକି ତୁନ୍ ଶାଗ୍ ଆନିଥିଲେ, ଯେନ୍ଟା ମୁଇଁ ଫ୍ରିଜ୍ ନୁ ରଖିଦେଇଛେ। ତ ରନ୍ଧା ବଢ଼ା ଟୋଟାଲି ନୁହେଁ ଷ୍ଟାର୍ଟ କରବାର୍ ତେଲ୍। ଆଉ ଚାଉଲ୍ ବି ବାଛବାର ଅଛେ। ତ ଚାଉଲ୍ ବି ବାଛବାର ଅଛେ, ଚାଉଲ୍ ବି ନୁହେଁ ବାଛେ। ଚାଉଲ୍ କିଛି ଖରାପ ନାଇଁନ, ବାକି ଗୁଟେ ଗୁଟେ ଧାନ୍ ଅଛେ, ଘରର୍ ଚାଉଲ୍ ତ, ସେଥିର୍ଲାଗି ଗୁଟେ ଗୁଟେ ଧାନ୍ ଅଛେ ସେଥିରେ, ବୋଇଲେ ହେଟା ଖାଲି ବଛା ଲାଗ୍ସି। ହେଟା ବାଛମି, ତାପରେ ୱାସିଂ ମେସିନ୍ରେ କପଡ଼ା କାଚି ଦେଇଛେ, ହେଟା ବି ଏନ୍ତା ପଡ଼ିଛେ। 2 ଦିନର କପଡ଼ା ତ ନୁହେଁ ଶୁଖେ। ଆଉ ଇଟା ୱାସିଂ ମେସିନ୍ରେ କପଡ଼ା ମୁଇଁ କାଚି ଦେଇଛେ, ରଖିଦେଇଛେ। ଜୁସ୍ ନାଇଁ ବାହାରେ, ଏତେ ଜୁସ୍ ନାଇଁ ନ। ତ ହେଟା ବି ସୁଖାମି। ବାକି ଦେଖ, ଫେର୍ ବି ଟିକେ ମେଘୁଆ ମେଘୁଆ ପାଗ୍ କରିଛେ। ଇନୁ ସାଙ୍ଗେ ସାଙ୍ଗେ ବର୍ଷା ହେଇଯାଉଛେ, ସାଙ୍ଗେ ସାଙ୍ଗେ ଛାଡ଼ି ଯାଉଛେ। ତ ଇଟା ତ କାଲି 2 ଦିନର କପଡ଼ା ଇଟା ମୁଇଁ ଶୁଖେଇଛେ। ଆଉ ଇହାଚିନ୍ ତାପରେ କେତେବେଲେ ଆଏବେ କିଏ ଜାନେ, ନାଇଁ ଜାନବାର୍ ତ। ତ ଇହାଚିନ୍ ଯିମି ଚାଉଲ୍ ଚୁଲା ବାଛମି, ଶାଗ୍ ସୁଗା ବି ବାଛବାର୍ ଅଛେ। ଆଉ ଶାଗ୍ ବାଛବାର୍ ଅଛେ, ଚାଉଲ୍ ବି ବାଛବାର୍ ଅଛେ। ଆଜି କିଛି ନାଇଁ, ଭାତ, ଡାଲି, ଡାଲମା ଟିକେ କରମି ଭାବିଛେ, ଆଉ ଆଲୁ ଭର୍ତ୍ତା ଟିକେ କରିଦେମି ଭାବିଛେ। ଆଉ ଦେଖ, ଇ ପ୍ରୀତି କେନ୍ତା ବିନା ଚପଲରେ ଏନ୍ତା ଖେଲୁଛେ। ତ ମୁଇଁ ଯାଏସି ରନ୍ଧା ବଢ଼ା ଷ୍ଟାର୍ଟ କରସି, ଆଉ ଆପଣଙ୍କର ମାନଙ୍କର ସାଙ୍ଗେ ସେୟାର ବି କରମି ଆଜିର ଦିନ କେନ୍ତା ଗଲା। ଆଉ ତାପରେ ଯିଏ ଯିଏ ବି ମୋ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରିଦେବେ, କମେଣ୍ଟ ବି ଦେଇଦେବେ, ସେୟାର ବି କରିଦେବେ, ଆଉ ଭିଡ଼ିଓକେ ସ୍କିପ୍ ନାଇଁ କରିବେ, କଣ୍ଟିନ୍ୟୁ ଦେଖିବେ। ହେଲେ ମୁଇଁ ଦେଖୁଛେ ଯେତେ ଲୋକ୍ ବି ଅଛନ୍, ମାନେ ମୋର୍ ଭିଡ଼ିଓ ବୋଧେ ସ୍କିପ୍ କରି କରି ଦେଖୁଛନ୍, ତ ସ୍କିପ୍ ନାଇଁ କରିବେ, କଣ୍ଟିନ୍ୟୁ ଦେଖିବେ, ଆଉ ଏନ୍ତା ମାନେ ସପୋର୍ଟ କରୁଥିବେ ମତେ। ତ ମୋର୍ ସପୋର୍ଟ କରିବେ ହେଲେ ମୋର୍ ଚ୍ୟାନେଲ୍ ଆଗକେ ଯିବା। ତ ସବୁ ଆପଣମାନଙ୍କର ହାତେ ଅଛେ, ତ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରିଦେବେ, କମେଣ୍ଟ ବି ଦେଇଦେବେ। ତ ସୋ ମୁଇଁ ଯାଏସି ଇହାଚିନ୍ ରନ୍ଧା ବଢ଼ା କରି। ତ ଯାଏସି, ପହଲା ଚାଉଲ୍ ବାଛବାର୍ ଅଛେ। ଭାତ ଡାଲିଟା ଲଗେଇଦେଲା ପରେ ମୁଇଁ ଶାଗ୍ ବାଛଲେ ବି ଚଲବା, କାଏଁ ପ୍ରୀତି ଜଲ୍ଦି ଖାଏସି, ଆପଣମାନେ ତ ସବୁ ଜାଣିଛନ୍, ମୁଇଁ ସବୁ ବ୍ଲଗ୍ରେ କହେସି। ତ ମୁଇଁ ଯାଉଛେ ଇହାଚିନ୍ ଭାତ ଡାଲିଟା ବସେଇଦେମି, ପହଲା ଚାଉଲ୍ ବାଛବାର୍ ଅଛେ। ତ ମୁଇଁ ଯାଏସି ଚାଉଲ୍ ବାଛି ଗୋଟେ ଜିନିଷଟେ ଦେଖେଇ ଦେସି, ମାନେ ମୁଇଁ ଗୋଟେ ଜିନିଷଟେ କରିଥିଲି, ଭଲ୍ ଲାଗ୍ସି ହେନ୍ତା କରବାର୍। ତ ନାଇଁ, ସବେ ବହୁତ ଜନ୍ କରସନ୍, ହେନ୍ତା ପକେଇଥିସନ୍, ଯେନ୍ ହେଇଥିସି, ମତେ ଦେଖବାର୍ ଏଟା ବହୁତ ଭଲ୍ ଲାଗ୍ସି। ତ ମୁଇଁ ବି ହେନ୍ତା ଟିକେ କରିଥିଲି, ତ ଆପଣମାନଙ୍କୁ ଦେଖଉଛେ ସେ ଜିନିଷଟା। ତୁଲସୀ ଗଛେ ଗହମ ଟିକେ ପକେଇ ଦେଇଥିଲି, ଏଥିଲାଗି କି ମାନେ ଗହମ ଗଛଟା ହେଲେ ଟିକେ ଯେନ୍ ଛୋଟ ଛୋଟ ହେସି, କେତେ ଭଲ୍ ଲାଗ୍ସି। ମୁଇଁ ପ୍ରାୟ ଘରେ ଦେଖିଛେ, କେନ୍ତା ମାନେ ଅଲଗା ଗୁଟେ ଗାମଲାରେ କରିଥିସନ୍, ବାକି ହେବା ନା ହେବା ବୋଲିକରି ମୁଇଁ ଟିକେ ଇଟା ତୁଲସୀ ଗଛେ ପକେଇ ଦେଖିଲି, ତ ବହୁତ ସୁନ୍ଦର ଦିଶୁଛେ। ଇଟା ବଡ଼୍ ହେଲେ ଆଉ ସୁନ୍ଦର ଦିଶବା। ତ ବଡ଼୍ ହେଲେ ଆପଣମାନଙ୍କୁ ଦେଖାମି। ତ ଇଟା କେନ୍ତା ଦିଶୁଛେ ମତେ କହେବେ, କାଏଁ ଇଟା ମତେ ବହୁତ ଭଲ୍ ଲାଗଲା। ଆଜି ହେଇଥିଲା ଦେଖିଲି, ତ ବହୁତ ଭଲ୍ ଲାଗଲା ଏଇ ଜିନିଷଟା। ତ ମୁଇଁ ଇଟା କିଚେନ୍କେ ପଲେଇ ଆଇଲି, ଭାତ୍କେ ବସେଇ ଦେଇଛେ। ଆଉ ଇଟା ଶାଗ୍ କାଟବାର୍ ଲାଗି ପଲେଇ ଆଇଲି। ଇଥର ମାନେ ଇ ଶାଗ୍ ବହୁତ ଭଲ୍ ଲାଗୁଥିଲା, ଇଥରଟା ବୋଧେ ମାନେ ଭଲ୍ ଲାଗୁଥିଲା। କାଏଁ କି ଆଉ ଥରେ ଆନିଥିଲେ ଯେ ଶାଗ୍ ଟୋଟାଲି, ଗୁରୁବାର ଦିନ ଯେନ୍ ଶାଗ୍ ଆନିଥିଲେ, ହେଟା ଟୋଟାଲି ଭଲ୍ ନାଇଁ ଲାଗୁଥିଲା। ବାକି ଇ ଶାଗ୍କେ ଦେଖିକରି ଜଣା ପଡୁଥିଲା ଏଟା ଭଲ୍ ଶାଗ୍ ବୋଲିକରି। ତ ମୁଇଁ ଇଟା କିଚେନ୍ ବସି ବସି ଇଟା ବାଛୁଥିଲି। ଆଉ ପ୍ରୀତି ମୋର୍ ଆଖେ ପାଖେ ଖେଲୁଥିଲା। ତ ଭଲ୍ସେ ନା ବାଛଲେ ଶାଗ୍ ବେଲ୍ ବେଲ୍ ବି ଲାଗ୍ସି, ଆଉ ଭିତରେ ମାନେ ଲଟା ଲୁଟି ବି ଥିସି। ତ ହେଥିଲାଗି ଗୁଟେ ଗୁଟେ ଭଲ୍ସେ ବାଛଲେ ଯାଇକରି ଶାଗ୍ଟା ଭଲ୍ ଲାଗ୍ସି। ତ ଇଟା ମୁଇଁ ବସିକରି କିଚେନ୍ନୁ ଶାଗ୍ ବାଛୁଛେଁ। ତାପରେ ଶାଗ୍ ବଛା ବଛି ସରଲା ପରେ ଯାଇକରି ବାକି ରନ୍ଧା ବଢ଼ା କରି। ତାପରେ ଇଟା ମୁଇଁ ଶାଗ୍ ବଛା ବଛି ସରଲା, ଦେଖି ପାରୁଥିବେ ସାଇଡ଼୍ରେ ମାନେ ଗ୍ୟାସ୍ରେ ମୁଇଁ ଭାତ୍କେ ବସେଇ ଦେଇଛେଁ। ଆଉ ଇଟା ଚାଉଲ୍ ଟିକେ ଧୁଇ ଦଉଛେଁ ଭାତ୍ ପ୍ୟାନ୍ରେ ଲଗାବାର୍ ଲାଗି। ଆଉ ମୋର୍ ପ୍ୟାନ୍ଟା ଫୁଟି ଯାଇଥିଲା, ତ ଏଥିଲାଗି ମୁଇଁ ଚାଉଲ୍ ଧୁଇ ଦଉଛେଁ। ତାପରେ ଏଥି ପ୍ରୀତି ଦେଖ, ତାର୍ ଟେବୁଲ୍ ଆନଲା, ଠିଆ ହେଲା, ସବୁ ଦିନର୍ ବାଗି ଯେନ୍ତା ହେସି, ହେନ୍ତା ଠିଆ ହେଲା। ତାପରେ ମୁଇଁ ଇଟା ସାଇଡ୍ ନୁ ବାକି ଶାଗ୍ ମାନେ ରଖିଛେ, ଇଟା ଜରି ନୁ ଭରି କରି ଫ୍ରିଜ୍ ନୁ ରଖିଦେମି। ଜରି ନୁ ଭରି ରଖିଲେ ପୁରା ଫ୍ରେଶ୍ ଥିସି ଶାଗ୍ଟା। ତ ଇଟା ମୁଇଁ ଚାଉଲ୍ ଧୁଇକରି ପହେଲା ଲଗେଇ ଦେସି, ତାପରେ ଶାଗ୍ଟା ରଖ୍ମି। ତ ଇଟା ମୁଇଁ ଚାଉଲ୍ ଧଉଥିଲି, ଆଉ ପ୍ରୀତି ମୋର୍ ସାଙ୍ଗେ ଇଟା କଥା ହଉଥିଲା। ତାର୍ ତ ସବୁବେଲେ ଚାଲିଥିସି ନ ମୁହଁ, କେତେଲେ ବି ବନ୍ଦ ନା ହୁଏ। ତ ଭଲସେ ଟିକେ ଚାଉଲ୍କେ ଧୁଇ ଦେଲା ପରେ ଯାଇକରି ଚାଉଲ୍ ଲଗେଇଦେମି, କେଲେ ଘରର୍ ଚାଉଲ୍ ଟିକେ ତ ଟିକେ ମାନେ ବାହାରସି ଜାଣା ଜାଣା ବେଲେ ହେଟା। ମୁଇଁ ଇଟା ଚାଉଲ୍ ଚୁଲା ଧୁଇ ସାରିଲା ପରେ ଯାଇକରି ଇଟା ବାକି ଶାଗ୍ ସୁଗି ସବୁ ରଖ୍ମି, ଆଉ ବାକି ତାପରେ କାଣା କର୍ମି ଭାବ୍ମି। ଭାବବାର୍ କାଣା ଅଛି, ଯେନ୍ଟା କହିଥିଲି ତ ସେଟା ହିଁ କରବାର୍ ଅଛି। ତ ଇଟା ଦେଖ, ପ୍ରୀତି କେନ୍ତା ଚଢ଼ି ଯାଉଛେ ଉପରକେ। ଟେବୁଲଟେ ଆନିଥିଲୁ ବାକି ମୋର୍ ଲାଗି, ବାକି ସେ ଠିଆ ହେଇକରି ସବୁ ଜିନିଷ୍ ମାନେ ଦେଖୁଥିସି ରନ୍ଧା ବଢ଼ା। ତ ଇନୁ ମୁଇଁ ଇଟା ଚାଉଲ୍ ଧଉଛେ, ଭଲସେ ଟିକେ ନା ଧୁଇଲେ ଭଲ୍ ନା ଲାଗେ ବୋଲିକରି ଟିକେ ଟାଇମ୍ ଲାଗୁଛେ। ତ ହେଟା ସରଲା ପରେ ବାକି ସବୁ କାମ୍ କର୍ମି। ଆଉ ଆଜି ତ ବଢ଼ିଆ ଖରା ଟିକେ କରିଛେ, ଖରା କରିଛେ କାଣା, ଇହାଚିନ୍ ଖରାଟା ବାହାରିଛେ। ତ ମୁଇଁ ସବୁ କପଡ଼ା ଲତା ଏନୁ ଶୁଖେଇ ଦେଇଛେ ବାହାରେ। ଆଜି ବହୁତ ମାନେ 3 ଦିନର କପଡ଼ା ବହୁତ ହେଇଥିଲା, ସବୁ ତ କାଚିଥିଲି, ଖାଲି ଉଦା ଟିକେ ଟିକେ ଥିଲା ବୋଲିକରି ଶୁଖାବାର କଥା ବୋଲିକରି ଏଟା ଶୁଖେଇ ଦେଇଥିଲି। ଆଉ ଇଆଡ଼େ ଦେଖ, ପ୍ରୀତି କେନ୍ତା କଥା ହଉଛେ। ଆଉ ସକାଲୁ ନାସ୍ତା ବେଲେ ତାପନେ ତ ତାକର ଅଫିସ୍ ନୁ ଖାଇଥିଲେ, ମୁଇଁ ମୋର୍ ଲାଗି ଖାଲି ପରଠା ଟିକେ କରିଥିଲି। ଆଉ ପରଠା ଟିକେ କରିଥିଲି ଆଉ ରାତିର ମିକ୍ସ ତରକାରୀ ଟିକେ ଥିଲା, ତ ହେତି ମୁଇଁ ଖାଇଦେଲି, ଆଉ କିଛି ନା କରିନୁ। ତାପରେ ଏଇଟା ରହେଲା ଶାଗ୍ କଥା, ତ ମୁଇଁ ଏଇଟା ଜରିଟେ ଆନସି, ଜରିରେ ଆନିକି ରଖିଦେମି ଭାବଲି, ଏଇଟା ଛୋଟ୍ ହେଇଯିବା ବୋଲି ତାପରେ ବଡ଼୍ ଜରିଟେ ଗୁଟେ ବାହାର କରୁଛେ। ଏଇଟା ଛୋଟ୍ ଜରିରେ ନା ହୁଏ, ବହୁତ ଶାଗ୍ ଅଛେ ବୋଲିକରି। ତ ଏଇଟା ଗୁଟେ ବଡ଼୍ ଜରିରେ ବାନ୍ଧି ରଖିଦେମି ଯେ କାଲି ତ ମାନେ କାଲି ବି କଲେ ବଢ଼ିଆ ରହେସି। ଆଉ ଫ୍ରିଜରେ ରଖିଦେଲେ, ଜରିରେ ବାନ୍ଧି ରଖିଲେ ବେଶୀ ଭଲ୍ ରହେସି। ଆଉ ହେନ୍ତା ରଖିଦେବ ହେଲେ ପୁରା ବେଦବେଦା ବାଗିର୍ ହେଇଥିସି, ପୁରା ସବୁ ଫ୍ରେଶ୍ ନାଇଁ ଥାଏ ଟୋଟାଲି, ଆଉ ଭଲ୍ ବି ନା ଲାଗେ ହେନ୍ତା ଶାଗ୍ ଖାଇବାର୍ ଲାଗି। ତ ଏଇଟା ମୁଇଁ ସବୁ ଜରିନୁ ଭରିଦେମି ଆଉ ଫ୍ରିଜ୍ ନୁ ଏଇଟା ରଖିଦେମି। ଆଉ ତାପରେ ଭାତ୍ ହେଲା ପରେ ଯାଇକରି ଖଟା ଟିକେ କର୍ମି ଭାବୁଛେଁ। ତାପରେ ଶାଗ୍ କର୍ମି, ଶାଗ୍କେ ସିଆଡ଼େ ଧୁଇ କରି କୁଲାନୁ ରଖିଦେଇଛେଁ, ତ ତାର୍ ପାଏନ୍ ନିଝିରି ଯିବା ବୋଲିକରି। ତ ସିଆଡ଼େ ଦୁସରା ଆଡ଼େ ରଖିଦେଇଛେଁ କୁଲାକେ। ତ ଇନୁ ମୋର୍ ରନ୍ଧାବଢ଼ା ଏନ୍ତା ସର୍ବା। ଆଜି ଫାଇନାଲି ଖରାଟା ବାହାରି ଗଲା, ଆଉ ଜଷ୍ଟ ଇହାଚିନ୍ ଖରା ବାହାରଲା। ତ ମୁଇଁ ନୁ ଭାବଲି କି ଭଲ୍ ଲାଗା, ଆଜି ମୁଇଁ କପଡ଼ାଟା ଧୁଇ ଦେଇଥିଲି। ତ ମୋର୍ କପଡ଼ା ଏତେଟେ ଶୁଖୁଛେ ଯେ ହିସାବ ନାଇଁ। ଦେଖ, ଏଟା ସବୁ ଆମର୍ କପଡ଼ା 2-3 ଦିନଟା, 3 ଦିନ, ହଁ, 3 ଦିନରଟା। ତ ଇହାଚିନ୍ ଟିକେ ପଟପଟା ଖରା ବାହାରଲା, ତ ଭଲ୍ ଲାଗଲା। ଦେଖୁଛେ, ସଭେ ନିଜ ନିଜର ଛାତ ଉପରେ କପଡ଼ା ଶୁଖେଇ ଆସୁଛନ୍। ତ ଏତେ ଦିନ ପରେ ଖରା ବାହାରଲା, କିଛି ନାଇଁ ହେଲେ ବି 4 ଦିନ, 4 ଦିନ ପରେ ଯାଇକରି ଖରାଟା ବାହାରଲା। ତ ଦେଖ, କପଡ଼ା ମାନେ ବି ଠିକ୍ ଶୁଖିଯିବା। କମଲଟା କାଞ୍ଚି ଦେଇଥିଲେ, ଲେଟ୍ରେ ବାହାରଲା ଖରା ବେଲେ କମଲଟା ମୁଇଁ ଭାବୁଥିଲି କାଞ୍ଚମି ବୋଲି, ବାକି କାଞ୍ଚିଲେ ନାଇଁ ହୁଏ ବୋଲିକରି, ବେଲେ ଶୁଖବା ନା ଶୁଖବା ବୋଲି ନା କାଞ୍ଚଲି। ଆଉ କାଞ୍ଚିଥିଲେ ବି ନା ଶୁଖିଥିତା, କାହେଲେ କି ଟିକେ ବାଦଲିଆ ବି ଅଛେ, ବାକି ଖରା ହେଲାନ। ତାପରେ ରହେଲା ଖାନା ପିନା ବେଲେ ପ୍ରୀତିକେ ଖୁଏଇଦେଲିନ, ତାପରେ ଏଇଟା ଖାଇଦେବେ। ଆଉ ମୁଇଁ ପଛେ ଖାଇମି, କାହେଲେ କି ମୁଇଁ ନାସ୍ତା କରିଥିଲି, ପରଠା କରିଥିଲି, ତ ଦୁଇଟା ପରଠା ଖାଇ ଦେଇଥିଲି। ତ ଇହାଚିନ୍ ଭୋକ୍ ନା ଲାଗବାର୍। ଆଉ ବେଲେ ତାଙ୍କୁ ଦେଇଦେମି। ଆଉ ଆଜି କିଛି ବି କରି ନାଇଁ, ବେଲେ କରିଛେ ହେଲେ ଭାତ, ଡାଲି, ଶାଗ୍ ଟିକେ କରିଛେ, ପାପଡ଼ ଟିକେ ହେଇଛେ ଖାଲି। ଆଉ ଡାଲି ନା କରି, ଭାତ, ଖଟା ଆଉ ପାପଡ଼ ଆଉ ଶାଗ୍ କରିଛେ, ଡାଲି ନା କରି। ତ ତାପରେ ଇହାଚିନ୍ ତାଙ୍କୁ ଖାଇବାର୍ ଲାଗି ଦେଇଦେମି, ଆଉ ତାପରେ ଘେ ଶୋଇ ପଡ଼ମୁ, ତାପରେ ସନ୍ଧ୍ୟା ବେଲେ କଥା ହେମା। ତ ଆମେ ଯାଉଛୁ, ଖାନା ପିନା କରମୁ ଇହାଚିନ୍, ଆଉ ତାପରେ ସନ୍ଧ୍ୟାରେ କଥା ହେମା। ତ ସୋ ଦେଖ, କେତେ ବଢ଼ିଆ ଖରା ବାହାରିଛେ। ତ ଇନୁ ମୁଇଁ ଯାଏସି, ତାଙ୍କୁ ଖାଇବାର୍ ଲାଗି ଦେଇଦେମି। ତ ତାପରେ ଏବେ ଖାଇବେ। ଏଇଟା ପ୍ରୀତିକେ ଟିକେ ଡ୍ରେସ୍ ପିନ୍ଧେଇ ଦଉଛୁ। ତ ଇନୁ ରହେଲା ତାକର ଖାଇବାଟା। ଏଇ ତ କିଛି ନା କରି, ଭାବୁଥିବେ ଏଇଟା କାଣା ଖାଇବାର୍ ବୋଲି। ବାକି ଆଜି କିଛି ନା କରି, ଡାଇଲ୍ ଇଥିଲି କରିନା ପାରଲି କି ମୋର୍ ପ୍ରେସର୍ କୁକର୍ ହ୍ୟାଣ୍ଡେଲଟା କାମ୍ ନା ଦେବା, ତ ତାପରେ ଦେଇଛନ୍, ତ ସେଥିଲାଗି ମାନେ ଆଜି ଡାଲି ନା କରି ଖଟା କରି ପକେଇଛେ। ତ ଆଜି ତାପରେ ଖାଇସାରିଲା ପରେ ଆମେ ତାପରେ ଘେ ଶୋଇମୁ, ତାପରେ ସନ୍ଧ୍ୟାରେ ଆପଣଙ୍କ ସାଙ୍ଗେ କଥା ହେମା। ତାକର ଖାଇବାଟା। ତ ଇଟା ମୁଇଁ ଆଜି ଜଷ୍ଟ ଉଠଲି ଶୁଇକରି, ତାପନେ ପଲାଲେ, କହିଲି ଟାୟାରଟାକେ ଦେଇ ଦେଇଥିବ କହିଲି ବେଲେ, ତାପନେ ଟାୟାରଟାକେ ବାହାରୁ ଦେଇ ଦେଇଥିଲେ। ତାପରେ ଆର ଗେଟ୍ ମାନେ ପଛାଡ଼ର ଗେଟ୍ ଖୋଲିକି ଆସିବାର ଗେଟ୍ଟାକେ ଖୋଲିଲି। ଆଉ କାଣା ହେଲା, ଇହାଛିନ୍ ଜଷ୍ଟ ଉଠଲି ମୁଇଁ, 4 ବାଜଲାନ। କାମ୍ ମାନେ ବି ବହୁତ ଅଛେ, କାମ୍ ବୁତା ବି ବହୁତ ଅଛେ। ତାପରେ ଗଲା ଦେଖଲି, ମାନେ କପଡ଼ା ଏତେଟେ ଶୁଖିଛେ ହେଲେ ଭାବଲି କପଡ଼ା ବି ଏତେଟେ ଶୁଖିଛେ ବୋଲିକରି ଫେର୍ ବର୍ଷା ବୁର୍ଷି ନା ହେଇଯାଉନ ବୋଲିକରି ସନ୍ଧ୍ୟା ବେଲା ଆଡ଼କେ ବେଲେ ଆଜି ଏଟା କପଡ଼ା ମାନେ ନେବାର୍ ଲାଗି ଆଇଲି। ସବୁ କପଡ଼ା ଶୁଖି ଯାଇଛେ। ତ ଯେନ୍ କପଡ଼ା ମାନେ ନେଇଯିମି। ପ୍ରୀତି ବି ଶୁଇଛେ, ନୁହେଁ ଉଠବାର୍ ତେଲ୍, ନୁହେଁ ଉଠବାର୍ ବେଲେ ଇହାଛିନ୍ 10 ମିନିଟ୍ ଭିତରେ ସେ ବି ଉଠିଯିବା। ଉଠଲେ ସେ କିଛି କରି ନା ଦିଏ ବୋଲିକରି ମୁଇଁ ଗ୍ୟାସ୍ରେ ଗୁରସ୍ଟାକେ ବସେଇ ଦେଇଛେ। ଏଇନୁ ମୁଇଁ କପଡ଼ା ମାନେ କପଡ଼ା ଆନି ପଲେଇ ଆଇଛେ। ତାପରେ ଏଇଟା ମୁଇଁ ଏଇଟା କପଡ଼ା ଆନି ଆଇଛେ, ତ ମୁଇଁ କପଡ଼ା ନେଇ ଯାଏସି, ତାପରେ ଆପଣମାନଙ୍କ ସାଙ୍ଗେ କଥା ହେମି। ଦେଖ କେତେ କପଡ଼ା ମୋର୍। ତ ଇଟା ମୁଇଁ ସବୁ କପଡ଼ା ନେଇକରି ଯାଏସି, ରଖିଦେମି, ପଛେ ଟିକେ ଫ୍ରି ହେଲେ ଚୋଦିମି। ତ ଆଜିର ପାଗ୍ ଦେଖ, ଜଷ୍ଟ ଖରା ପଲାଲା। ତ ଦେଖଉଛେ ର, ମାନେ ବହୁତ ବଢ଼ିଆ ଦିଶୁଛେ ଆଜି। ପାଗ୍ ଦେଖ କେନ୍ତା ଦିଶୁଛେ। ସିଆଡ଼କେ ଖରା ଅଛେ ବୋଲିକେ ବ୍ଲାକ୍ ଦିଶୁଥିବା, ବାକି ଇଆଡ଼କେ ଦେଖ ଆଜି ପୁରା କ୍ଲିୟର ପାଗ୍ ହେଇଛେ, ବଢ଼ିଆ ଲାଗୁଛେ। ଜଷ୍ଟ ଇହାଛିନ୍ ଖରାଟା ଗଲା, ତ ଫିର୍ ବି ଦେଖ ଥଣ୍ଡା ବହୁତ ଲାଗୁଛେ। ତ ଇଟା ଦେଖ, ଇ ପାହାଡ଼ ଆଡ଼କେ ଦେଖ, ବେଶୀ ସୁନ୍ଦର ଦିଶୁଛେ ଇ ଭିଉଟା, ବଢ଼ିଆ ଲାଗୁଥିବା ଇ ଭିଉଟା ଦେଖଲେ, ବଢ଼ିଆ ଲାଗୁଛେ ଦେଖବାର୍ ଲାଗି ଇ ଭିଉଟା। ଆଉ ଇ ଯେନ୍ ଆଉ ଗୁଟେ ଯେନ୍ ପାହାଡ଼ ଅଛେ, ସେ ଉପରେ ଗୁଟେ ପାର୍କଟେ ଅଛି। ମୋର୍ ଭିଡ଼ିଓରେ ମୁଇଁ ଯାଇଥିଲି, ସେ ଭିଡ଼ିଓ ମୁଇଁ ଗୁଟେ ଛାଡ଼ି ଦେଖିଦେବି, ମାନେ ଥିବା ପାଇନ୍ ପାର୍କ ବୋଲିକରି। ତ ଇ ପୁରା ଉପରଟା, ହେ ପାହାଡ଼ର ପୁରା ଉପରଟା ସେ ପାର୍କ ଏ। ତ ଆମେ ଯାଇଥିଲୁ, ଆଉ ଥରେ ବି ଯିମି, ତ ଅପଲୋଡ଼ କରମି ଭିଡ଼ିଓଟା। ତ ଇନୁ ଏନ୍ତା ସବୁ ପାହାଡ଼ ଉପରେ ଉପରେ ହେଇ ପାର୍କ ମାନେ ଅଛେ ସବୁ। ତ ମୋର୍ ଇନୁ କପଡ଼ା ଲତା ନେଇକି ଯାଏସି ଘରକେ, ଚେୟାରରେ ରଖିଦେଇଥିମି, ପଛେ ଫ୍ରି ହେଲେ ମାନେ ପଛେ ଚୋଦିମି। ତ ଇନୁ ଦେଖ ଏତେ କପଡ଼ା ଗଦେଇ ଦେଲିନ, ଆଉ କିଛି ଟିକେ ବାହାରେ ଅଛେ, ସେଟା ବି ଯାଏସି ଆନି ପକାମି, ତାପରେ ଆପଣମାନଙ୍କ ସାଙ୍ଗେ କଥା ହେମି। ତ ଘରର ସବୁ ଲାଇଟ୍ ଅଫ୍ ଅଛେ ବୋଲିକେ କିଛି ଆପଣମାନଙ୍କୁ ଦିଶୁ ନାଇଁ ଥିବା, ତ ଲାଇଟ୍ ଅଫ୍ ଅଛେ ଆଜି। ତ ମୁଇଁ ଯାଏସି ଆଉ ବାକି ଟିକେ କିଛି କପଡ଼ା ଅଛେ, ସେଟା ବି ଆନି ପକାମି। ତ ଇନୁ ପ୍ରୀତି ଉଠିଗଲାନ, ନା କହୁଥିଲି ପ୍ରୀତି ଉଠିଯିବା, ଜଷ୍ଟ କପଡ଼ା ନେଇକରି ଗଲି, ଘରେ ରଖିଛେ, ଆଉ ପ୍ରୀତିଟା ଉଠିଗଲା। ତ ଇ ଦେଖ ଇନୁ ବସିକରି ପାପଡ଼ ଖାଉଛେ, ତାର୍ ଲାଗି ପାପଡ଼ ଟିକେ ତାର୍ ବାପା ରଖିଦେଇଥିଲେ କି ଉଠିଲେ ଖାଇବା ବୋଲିକରି। ତ ଇନୁ ପ୍ରୀତି ପାପଡ଼ ଖାଉଛେ ଇହାଛିନ୍ ଉଠିକରି। ଦେଖ, କାନ୍ଦି କାନ୍ଦି ଉଠଲା ବେଲେ ମୁଇଁ ବାହାରେ ଫୋନ୍ରେ କଥା ହଉଥିଲି ଘରେ, ଆଉ ତାପରେ ଏଇଟା କାନ୍ଦି କାନ୍ଦି ଉଠିକରି ଆଇଲା। ତ ଇହାଛିନି ଖାଉଛେ, ଇନୁ ବାହାରେ ଆମେ ବସିଛୁ। ଆଉ ଏନ୍ତା ଭଲ୍ ଲାଗ୍ସି ପାପଡ଼ ଖାଇବା, ତ ଖାଉଛୁ। ନା ବେଟା, ଭଲ ଲାଗ୍ସି ନା? ଭଲ ଲାଗ୍ସି? ପ୍ରୀତି ଟିକେ ଥଣ୍ଡା ଥଣ୍ଡା ବି ଲାଗୁଛେ ବୋଧେ, ଘର ଭିତରେ ଲାଇନ୍ ନାଇଁନ, ତ ହେଥିର୍ଲାଗି ବାହାରେ ବସିକରି ଖାଉଛୁ। ତ ଏଇଟା ତାପନେ ଅଟା ମୋର୍ ସରି ଯାଇଥିଲା, ତ ଏଇଟା ତାପନେ ଗହମ ପିସିକରି ଆନି ଦେଇଥିଲେ। ତ ମୁଇଁ ଏଇଟା ପ୍ରୀତି ସାଙ୍ଗେ ବସିକରି ସବୁ ଅଟାକେ ଡବାରେ ଭରି ଦଉଥିଲି। ଆଉ ଅଟା ଟୋଟାଲି ବୋଇଲେ କିଛି ନାଇଁ ଥିଲା ଡବାନ, ତ ମୁଇଁ ତାଙ୍କୁ କହେଲି ନାଇଁ ପିସାଲେ ନାଇଁ ହୁଏ ବୋଲିକରି। ତ ତାପନେ ଏଇଟା ସନ୍ଧ୍ୟା ବେଲେ ଗଲେ ଆଉ ପିସେ ଆନିଦେଲେ, ପିସେ ଆନିକି ରଖିଦେଲେ, ଆମର୍ ଲାଗି ନାସ୍ତା ବି ଟିକେ ଆନି ଦେଇଥିଲେ। ତ ହେଥିର୍ଲାଗି ଆମେ ତିନି ଜଣ ଖାଇଦେଲୁ, ହେଥିର୍ଲାଗି ବ୍ଲଗ୍ ସୁଟ୍ କରି ନା ପାରିଲି, ବାହାରେ ହିଁ ଆମେ ଠିଆ ଠିଆ ହେଇକରି ମାନେ ବୁଲି ବୁଲି ଖାଇଦେଲୁ। ତ ହେଥିର୍ଲାଗି ବ୍ଲଗ୍ ସୁଟ୍ କରି ନା ପାରିଲି। ତ ଏଇଟା ମୁଇଁ ଅଟା ଭରି ସାରିଲା ପରେ ମୋର୍ କାମ୍ ସରବା। ତ ଆଜିର ବ୍ଲଗ୍ କେ ଇନୁ ରଖମା ଆଉ କାଲିର ବ୍ଲଗ୍ରେ କଥା ହେମା। ତ ସୋ ବାଏ, ଗୁଡ୍ ନାଇଟ୍।